ଯେତେ ମୋର ଓଡ଼ିଶାବାସୀ, କଳାହାଣ୍ଡିଆ, ସମ୍ବଲପୁରିଆ ସବୁ ଭାଇ ବହେନ୍ ମାନକେ ମୋର୍ ନମସ୍କାର। ତ ଆଜି ହେଲା ଭାଇମାନେ ନୂଆ ବର୍ଷ 2 ତାରିଖ ହେଲା। ତ ଆଜି ଭାଇମାନେ ମୋର୍ ଯେନ୍ ନୂଆ ଭିଡିଓଟା ଆଏବା, ବହୁତ ଇଣ୍ଟରେଷ୍ଟିଂ ଭିଡିଓ ଆଏବା। କାଏଁଯେ ମୁଇଁ ସିରିଫ ଗାଁର ଭିଡିଓ ବନଉଛେଁ। ଆର୍ ଆଜି ଆମର୍ ଗାଁର ଯେନ୍ଟା ମେନ୍ ଜିନିଷ୍, ଯେନ୍ଟା ଆମେ ସମସ୍ତେ ଗାଧା ବୁଡ଼ା କରସୁଁ, ଯେନ୍ଟାକି ହେଲା ବନ୍ଧ ହେଲା, ସେ ବନ୍ଧର ଭିଡିଓ ମୁଇଁ ଆପଣମାନକେ ଆଜି ଦେଖାମି। ତ ବେଶୀ କଥା ନାଇଁ କାଏଁ, ଚାଲ ବନ୍ଧର ଭିଡିଓ ମୁଇଁ ଆପଣମାନକେ ଦେଖେଇ ଦଉଛେଁ। ଏ ଦେଖ, ଆମର୍ ଗାଁରେ ତ ଦୁଇଟା ବନ୍ଧ ଅଛେ। ତ ଇଟା ଦେଖୁଛ, ଆପଣମାନକେ ଦିଶୁଥିବା, ଇଟା କହେସୁଁ ଆମେ ଆଡ଼କଟା। ଆର୍ ଏଥିରେ ବି ବହୁତ ସାରା ପଞ୍ଚ ବନା ହେଇଛେ, ତ ମୁଇଁ ପଞ୍ଚକେ ବି ଆପଣମାନକେ ଦେଖେଇଦେମି। ତାପରେ ଆମେ ଯେନ୍ଟା ଆମର୍ ମେନ୍ ବନ୍ଧ ଅଛେ, ତ ସେଇଟାକେ ପହଲା ଦେଖେଇ ଦଉଛେ ଆପଣମାନକେ। ତ ଭାଇମାନେ, ଦିଶୁଥିବା ଦେଖ, ଇଟା ଆମର ହେଲା ମେନ୍ ବନ୍ଧ। ପୁରା ଚାରିଆଡ଼େ ପୁରା ସବୁଜ ଭରା ହେଇଛେ, ପାନିରେ ପୁରା ପୁରି ରହିଛେ। ଦେଖି ପାରୁଥିବ, ଖଜୁର ଗଛ ମାନେ ବି ଅଛେ, ଆର୍ ପଞ୍ଚ ମାନେ ବି ଅଛେ। ମୁଇଁ ପଞ୍ଚ ମାନକେ ଦେଖେଇ ଦଉଛେଁ। ଦେଖ, ଆମର ଏଥିରେ ସବୁ ହଲ୍ ଧୁଆ, କପଡ଼ା ଧୁଆ, ସବୁ ଗଛ ଖୁଟ ଯେତେ ବି ଆଇସି, ସବୁ ଇନ ଚେପା ଚେପି ହେସି, ସବୁ କାମ ହେଇଯାଏସି। ଖରା ଦିନେ ନାଇଁ ଗୋଟେ ଏବେ ମାଛ୍ ଛଡ଼ା ହେଇଛେ, ତ ମାଛ୍ ବି ହେଇ କମ୍ ସେ କମ୍ ବେଶୀ ବଢ଼ି ଯାଏସି, ବଡ଼ ବଡ଼ଟା ସେ ମାଛ୍ ବି ଜାଗାରେ ମରା ହେସି। ତ ଆମକେ ବହୁତ ଖୁସି ଲାଗ୍ସି, ଆମେ ବି ଘିନିକରି ଖାଇସୁଁ। ତ ମୁଇଁ ଆପଣମାନକେ ମୋର୍ ବନ୍ଧର ଯେନ୍ ପଞ୍ଚ ଅଛେ, ସେ ପଞ୍ଚ ଦେଖେଇ ଦେସି। ଇଟା ହେଲା ଭାଇମାନେ ଦେଖ, ଇଟା ଆମର୍ ପଞ୍ଚ, ଯେନ୍ଟା ଆମେ ଉତରିକିରି ଗାଧସୁଁ ସବୁ। ଇଟା ଗୋଟେ ଦିଶୁଛେ, ଆର୍ ସେ ସାମନେ ଗୋଟେ ଦିଶୁଥିବା ଦେଖ, ସେଟା ମାନେ ଲେଡିଜ୍ ମାନେ ଗାଧସନ୍। ଇଟା ଦେଖ ଭାଇମାନେ, ଇଟା ହେଲା ଆମର୍ ମା ବହେନ୍ ମାନେ ଯେନ୍ଟା ଗାଧସନ୍, ଇଟା ତାଙ୍କର୍ ହେଲା ସିଢ଼ି କରାଯାଇଛେ। ଏଥିରେ ମା ବହେନ୍ ମାନେ, ଯେତେ ଆମର୍ ମା ଭଉଣୀ ମାନେ ଅଛନ୍, ସମସ୍ତେ ଇନ ଗାଧସନ୍। ତାଙ୍କର୍ କେତେ ବଢ଼ିଆ ପୋଚ୍ କରାଯାଇଛେ। ଏ ଦେଖ, ମୁଇଁ ଆପଣମାନକେ ଚାରିଆଡ଼େ ଦେଖେଇ ଦଉଛେଁ କି ଆମର୍ ଇଟା ହେଲା ବନ୍ଧଟା, ଏ ବିଲ୍ ବି ବୁଡ଼ି ଗଲାନେ। ଆର୍ ଏଇ ଯେନ୍ ଆମର୍ ଛୁଟିଆ ଯେନ୍ ଇଟା ଘର୍ ଅଛେ, ଏଥିରେ ପାଲ୍ଟା ପୁଲ୍ଟି କାଁଟା ବେଶୀ ଦିନ ହେଇଗଲା, ହେଥିର୍ ଲାଗି ଇଟା ପୁରା ଖରାପ ହେଇଯାଇଛେ। ଆର୍ ଆଉ ଗୁଟେ ମେନ୍ ଜିନିଷ୍ ଅଛେ, ଆମେ ଯେନ୍ ବନ୍ଧେ ଯେନ୍ ମାଛ୍ ଛାଡ଼ା ହେସି, ଯେନ୍ ମାଛ୍ ଯୁଗା ହେସି, ତ ଆପଣମାନକେ ଦିଶୁଥିବା ଦେଖ, ହେଟା ହେଲା ମାଛ୍ ଘର୍। ତ ଏନ୍ତିକିରି ଆମର୍ ଚାର୍ ପାଞ୍ଚଟା ପଞ୍ଚ ଆମର୍ ବନ୍ଧେ ଅଛେ। ତ ଭାଇମାନେ ଦେଖୁଛ, ଇଟା ହେଲା ଆମର୍ ଆଡ଼କଟା, ଆମର୍ ବନ୍ଧକେ ଲାଗିକିରି ଅଛେ ଯେନ୍ଟା ଆପଣମାନେ ନୂଆ ନୂଆ ବନା ହେଇଛେ ଆର୍ ବହୁତ ବଢ଼ିଆ ବନିଛେ, ଆପଣମାନକେ ଦିଶୁଥିବା। ତ ଭାଇମାନେ ଦେଖ, ଦିଶୁଥିବା ଇ ଗୁଟେ ବାଟ୍ ଅଛେ, ଇ ବାଟ୍ରେ ଆମେ ବନ୍ଧକେ ଗାଧି ଆଏସୁଁ ଇ ବାଟ୍ରେ। ଆର୍ ଇ ସବୁ ଜାଗା ଯେନ୍ ଗଛ୍ ଲତା ଆପଣମାନକେ ଡାଲ୍ ପତର୍ ଯେନ୍ ଦିଶୁଛେ, ଇଟା ହେଲା ଆମର୍ ଗାଁର୍ ବନ୍ଧର ଡାଲ୍ ପତର୍। ବେଶୀ ସାରା ଖଜୁର ଗଛ୍ ମାନେ ଅଛେ। ଆର୍ ଦେଖ, କେତେ ବଢ଼ିଆ ବଢ଼ିଆ ଫୁଲ୍ ମାନେ ବି ଫୁଟିଛେ। ତ ବହୁତ ବଢ଼ିଆ ଭଲ୍ ଲାଗ୍ସି। ଏବେ ଖରା ମାସ୍ ହେଲେ ତ ଶୁଖି ଯିବା, ଆର୍ ସେ ଫୁଲ୍ ମାନେ ବି ନାଇଁ ହୁଏନେ। ଦେଖ, କେତେ ବଢ଼ିଆ ବଢ଼ିଆ ଖଜୁର ଗଛ୍ ବି ଦିଶୁଛେ। ତ ଭାଇମାନେ ଦେଖୁଥିବା ଦୋଷ, କେତେ ଖଜୁର ଗଛ୍ ଆମର୍ ବନ୍ଧ ତଲେ ଅଛେ। ଇଟା ଦେଖ, ପୁରା ଖଜୁର ଗଛ୍ ଅଛେ ଆର୍ ବନ୍ଧ ଅଛେ, ପୁରା ଖଜୁର ଗଛ୍ ଫେମସ୍ ହେଇଯାଇଛେ ଆମର୍ ଗାଁର ବନ୍ଧରେ। ତ ଦେଖ, ଆମେ ଖରା ମାସ ଦିନେ ପୁରା ଖଜୁର ଏନ୍ତା ଭରି ଭରି ଆଇସି ଆଉ ବହୁତ ଖଜୁର ଗଛ୍ ଖାଇସୁଁ। ଦେଖୁଥିବ କେତେ ଖଜୁର ଗଛ୍। ତ ଭାଇମାନେ, ଯାଇକରି ଭିଡିଓ ଯଦି ଭଲ୍ ଲାଗଲା ତ please, please, please like, subscribe, comment କରିଦେବ। ଆର୍ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କରବାର୍ ନାଇଁ ଭୁଲବ। ଆପଣମାନଙ୍କର ଲାଗି ମୁଇଁ ଆର୍ ଏନ୍ତା ଏନ୍ତା ଭିଡିଓ ପୁରା ଗାଁ ବିଷୟରେ ପୁରା ଦେଖାମି। ତ ଏବେ ରହୁଛେଁ, ଆଗଲେ ଭିଡ଼ିଓରେ ଫିର୍ ସେ ଆର୍ ଥରେ ଭେଟ୍ ହେମା। ଜୟ ହିନ୍ଦ, ଜିନ୍ଦାବାଦ, ବନ୍ଦେ ମାତରମ୍।